ଇଟା କାଏଁ ଫୁଲ୍, କମେଣ୍ଟ କର। ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆଜି ସକାଲୁ ଉଠିକରି ମୁଇଁ ଆମର୍ ବାରିଆଡ଼େ ପଲେଇ ଆସିଛେଁ। କାଁ ହେଲା ଯେ ବେଲେ ଆଜିର୍ ଭିଡିଓ ନେ ଆମର୍ ବାରିଆଡ଼େ କେନ୍ତା କେନ୍ତା ଗଛ୍ ଅଛେ, କାଁ କାଁ ଫୁଲ୍ ଗଛ୍ ଅଛେ, ସବୁ ଦେଖାମି ହେଲା। ଚାଲ, ଭିଡିଓକେ କଣ୍ଟିନ୍ୟୁ କର। ଚାଲ, ଗୁଟେ ଗୁଟେ କରି ଦେଖଉଛେଁ ତମକୁ। ଇଟା ଦେଖୁଥିବ, ଇଟା ଆମର୍ ବାରିଆଡ଼୍ ଖାଲି ଗଛ୍ ଗଛ୍ ନେ ଭରି ହେଇଯାଇଛେ। ଇଟା ଗୁଟେ ଦେଖ, ଇଟା ସୋ ଗଛ୍ ଅଛେ, ଛୁଆ ହେଇଛେ ବେଲେ ବଡ଼୍ ହେଲେ କାଟି ଦେଉନ ଛୁଆ। ଇଟା ମୁନଗା ଗଛ୍ ଗୁଟେ ଅଛେ, ବଡ଼ଟା ଗୁଟେ। ତାପରେ ଯେ ଆଗକେ ଯିମା ଚାଲ। ତ ଆଗରେ ଖୁବ୍ ଖୁବ୍ ଗୁଲାପ ଗଛ୍ ମାନେ ଅଛେ, ଇଟା ମଲି ଗଛ୍ ଅଛେ ଇନ, ମଲି ଫୁଲ୍ ଗଛ୍। ଇଟା ଗୁଟେ ଫୁଲ୍ ଗଛ୍, ଇଟା ନାଇଁ ଜାନୁଛ, ତମେ ଜାନିଛ ବେଲେ ଇ ଫୁଲର୍ ନାଁ କମେଣ୍ଟ କର। ଇଟା ଗୁଲାପ ଫୁଲ୍ ଗଛ୍, ଚାର୍ ପାଞ୍ଚଟା ପ୍ରକାର ଗୁଲାପ ଫୁଲ୍ ଗଛ୍ ଅଛେ ଇନ। ତ ଦେଖ, ଇଟା ହ୍ୱାଇଟ୍ କଲର୍ ଗୁଲାପ ଅଛେ ଇନ। ବୋଲେ ବେଶୀ ହେଇଗଲାନ। ଇଟା କାଁ ଫୁଲ୍ ଯେ ମୁଇଁ ନି ଜାନବାର୍, ଯଦି ଇ ଫୁଲର୍ ନାଁ ତମେ ଜାନିଛ ବେଲେ କମେଣ୍ଟ କର। ଇଟା ହେଲା କେଦାର ବସନ୍ ହେ ଫୁଲ୍ ଗୁଟେ, ଫୁଲ୍ ନି ଫୁଟବାର୍ ତାଲି ବୋଲେ ତ ଖାଲି ଫଲ୍ ଏଟା ବୋଲେ ହେଇଛେ ଏଟା। ଇଟା ସୁନାପାଣି ଗଛ୍ ବୋଲି କହେସନ୍ ଇଟାକେ। ତାପରେ ଇଟା ଗୁଟେ ଗଛ୍, ଫୁଲ୍ ନି ଫୁଟବାର୍। ତ ଇଟା ଗୁଟେ ଶୋ ଗଛ୍ ଯେନ୍ତା ହେଲାନ, ଇଟା ଛୋଟ୍ ଛୋଟ୍ ଫୁଲ୍ ଫୁଲସି ଇ ଗଛେ, ବୋଲେ ସବୁ କଲର୍ ଫୁଲ୍ ଫୁଟୁଛେ ଦେଖ ଇନେ। ଇଟା ବାରମାସି ଫୁଲ୍ ବଲ, ଇଟା ସବୁ ମାସେ ଫୁଟୁଥିସି ଏଟା। ଇଟା ମନ୍ଦାର ଫୁଲ୍, ଧଲା ମନ୍ଦାର ଇଟା। ଆରୁ ଇଟା ଗୁଟେ ଗଛ୍, ଇଟା ନାଁ ବି ତମେ ଜାନିଛ ବେଲେ କମେଣ୍ଟ କର। ତ ଇଟା ଦେଖୁଥିବ, ଇଟା ଗୁଟେ ଫୁଲ୍ ଗଛ୍ ଗୁଟେ ଅଛେ, ଇଟା ବଢ଼ଲ୍ ଗଛ୍ ଗୁଟେ ଅଛେ ଇନ, ଇଟା ଗୁଟେ ଫୁଲ୍ ଗଛ୍। ଭିଡିଓକେ ଲାଇକ୍ କର, କମେଣ୍ଟ କର।